ହ୍ୟାଲୋ ଗାଇଜ, ନମସ୍କାର, ଜୁହାର। ଆପଣମାନେ ଯାହାର ଯାହାର ବି ୟୁଟ୍ୟୁବ ଚ୍ୟାନେଲର କ୍ରାଇଟେରିଆ ପୂରଣ ହେଇଯାଇଛେ, ଯେନ୍ ମାନଙ୍କର ଫିଲ୍ ଅପ୍ ହେଇଯାଇଛେ, ଯେନ୍ଟା କି 1K subscriber, 1000 subscriber ଏବଂ 4000 ଘଣ୍ଟା ୱାଚ୍ ଟାଇମ୍ ଯେନ୍ ମାନଙ୍କର ହେଇଯାଇଛେ, ଆଉ ସେମାନେ ଚାହୁଁଛନ୍ତି କି ମାନେ ମୋର ଚ୍ୟାନେଲ କେନ୍ତା ଅଛେ, କାଣା ନାଇଁ, ସେମାନେ ଯଦି କନଫ୍ୟୁଜ ହେଇଯାଉଛନ୍, ମୁଇଁ କେନ୍ତା କରି ଚ୍ୟାନେଲ ମନିଟାଇଜ କରମି, କେନ୍ତା କରି ଆପ୍ଲାଏ କରମି, କାଣା କରମି ବୋଲି ଦିମାଗରେ ଇଟା ଘୁରଉଛନ୍। ଭାଇ, ଯଦି ଚିନ୍ତା କରୁଛନ୍, ଯଦି ଆପଣଙ୍କର ଭିଡିଓ ମାନେ ଚ୍ୟାନେଲ ମନିଟାଇଜ କରବାର ଲାଗି ଚାହୁଁଛନ୍ ଭାଇ, ଇ ଭିଡିଓ ଆପଣ ମାନେ ଦେଖୁନ୍। ଯାହାର ଯାହାର ବି ୟୁଟ୍ୟୁବ ଚ୍ୟାନେଲରେ 1K subscriber ଏବଂ 4000 ଘଣ୍ଟା ୱାଚ୍ ଟାଇମ୍ କିମ୍ବା 3 ମାସ ଭିତରେ 10 ମିଲିୟନ ଭ୍ୟୁ, ମାନେ ଆପଣଙ୍କର ସର୍ଟସ ଚ୍ୟାନେଲ ମାନଙ୍କର ଲାଗି, ଆଉ 1K subscriber ହେଇଯାଇଛେ, ଆଉ ଚ୍ୟାନେଲ ମନିଟାଇଜ କରବାର ଲାଗି ଚାହୁଁଛନ୍, ଆଉ କନଫ୍ୟୁଜ ହେଇଯାଉଛନ୍ କି ମୋର ଚ୍ୟାନେଲ ମନିଟାଇଜ ହେବା କି ନାଇଁ ହୁଏ, ବହୁତ ଥିଙ୍କିଂ ଅଛେ ଭାଇ ଆପଣ ମାନଙ୍କର ମନ ଭିତରେ। ଆଉ ଇଟା ବି ବହୁତ ଠିକ ଆଏ କି ଆପଣ ଏତେ ଥିଙ୍କିଂ କରୁଛନ୍ ଭାଇ। ଚ୍ୟାନେଲ ଏତେ ଇଜିରେ ମନିଟାଇଜ ନାଇଁ ହୋଇପାରେ ଭାଇ, ଯଦି ଆପଣ ପ୍ରପର ତରିକାରେ ମନିଟାଇଜ ନାଇଁ କରବେ। ସେଥିର୍ ଲାଗି ଆପଣ ମାନକୁ ମୁଇଁ କହେମି କେନ୍ତା କରି ଆପଣ ଚ୍ୟାନେଲ ମନିଟାଇଜ ଆପ୍ଲାଏ କରବେ, ଆଉ ମନିଟାଇଜ କରବାର ପୂର୍ବରୁ କାଣା କାଣା ସବୁ ଆପଣ ମାନେ ଚେକ୍ କରବେ ନିଜର ଚ୍ୟାନେଲରେ, ତାପରେ ଯାଇକିରି ଆପଣ ଭାଇ ଚ୍ୟାନେଲ ମନିଟାଇଜ ଆପ୍ଲାଏ କରବେ। ଠିକ ଅଛେ, ତ ଭିଡିଓକେ ଡେରି ନାଇଁ କରୁନ୍ ଭାଇ, ନୂଆ ଆସିଥିଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ ଜରୁର। ଏତେ ଇମ୍ପୋର୍ଟାଣ୍ଟ ଭିଡିଓ ଆପଣ ମାନଙ୍କର ଲାଗି ମୁଇଁ ପ୍ରଦାନ କରୁଛେଁ, ତ ନୂଆ ଆସିଥିଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ, ଆଉ ଲାଇକ୍, କମେଣ୍ଟ ଆଉ ସାଙ୍ଗସାଥି ମାନକୁ ଭାଇ ସେୟାର କରବାର ନାଇଁ ଭୁଲବେ, ଯେନ୍ଟା କି ଭାଇ ଆପଣଙ୍କର ଫ୍ୟୁଚର ଲାଗି ଇ ଭିଡିଓ 100ରୁ 100% କାମ ଦେବା। ଯେନ୍ ମାନେ ବି କ୍ରିଏଟର ମାନେ, ୟୁଟ୍ୟୁବ କ୍ରିଏଟର ମାନଙ୍କର ଲାଗି ଇ ଭିଡିଓ ପୁରା ଦମଦାର ଭିଡିଓ। ଲାଷ୍ଟ ତକ ଦେଖୁନ୍, ସ୍କିପ୍ କରିଦେଲେ ଭାଇ ଜାନି ନାଇଁ ପାରନ୍। ବହୁତ ଇମ୍ପୋର୍ଟାଣ୍ଟ ଟିପ୍ସ ମାନେ ମୁଇଁ ଦେମି, ଯେନ୍ଟା କି ମୋର ଏକ୍ସପେରିଏନ୍ସ, ମୁଇଁ କେନ୍ତା କରି କାଣା କାଣା ଚେକ୍ କରିଥିଲି, କାଣା କାଣା କରିଥିଲି, ସବୁ ଜିନିଷ କେ ଭାଇ ମୁଇଁ ଆପଣ ମାନକୁ ଏକ୍ସପ୍ଲେନ କରମି one by one. Video skip କଲେ ଭାଇ କିଛି ବି ଜାନି ନାଇଁ ପାରନ୍। ସେଥିର୍ ଲାଗି ଭିଡିଓ ବିନା ସ୍କିପ୍ ରେ ଦେଖବେ, ପୁରା ଫୁଲ ୱାଚ୍ କରବେ, ତାପରେ ଯେ ଜାନି ପାରବେ ଭାଇ। ଇଟା ହଉଛି ଭାଇ ଚ୍ୟାନେଲ ମନିଟାଇଜେସନ ଭାଇ। ଇଟା ହେନ୍ତା କେନ୍ତା ରିଲ୍ସ ନାଇଁ ସେ ଟିକେ ଦେଖବ, ସ୍କ୍ରଲ କରିଦେବ। ଇଟା ପ୍ରପର ଏଜୁକେସନ ଚ୍ୟାନେଲ ହେ, ଆଉ ପ୍ରପରଲି ସବୁ କିଛି ଶିଖବାର କେ ପଡସି, ସ୍କିଲ୍ ବଢ଼ାବାର କେ ପଡସି। ଆଉ ହେନ୍ତା ନର୍ମାଲି ଭାଇ ଚ୍ୟାନେଲ ମନିଟାଇଜ କରି ନାଇଁ ପାର। ସେଥିର୍ ଲାଗି ଭିଡିଓ ଶେଷ ତକ ଦେଖୁନ୍, ତାପରେ ଜାନି ପାରବେ। ଠିକ ଅଛେ ସାଙ୍ଗମାନେ, ତ ଚାଲ, ହ୍ୟାଲୋ ଆଣ୍ଡ ନମସ୍କାର, welcome back to my channel, My Vision, Vision by Ajit. ତ ଚାଲୁନ୍, ମୁଇଁ ଆପଣ ମାନକୁ କହେମି ଚ୍ୟାନେଲ ମାନେ ମନିଟାଇଜ କରବାର ପୂର୍ବରୁ ଆପଣ ମାନଙ୍କର ଚ୍ୟାନେଲରେ କାଣା କାଣା ଆପଣ ଚେକ୍ କରବେ। ଠିକ ଅଛେ, ପ୍ରଥମେ ହେଲା ନିଜର ଏଲିଜିବିଲିଟି, 1K ସବସ୍କ୍ରାଇବର ରୁ ଉପରେ ରହବାର କଥା ଭାଇ। 1K ପୁରା କରେକ୍ଟ ଯଦି ସବସ୍କ୍ରାଇବର ଥିବା ନାଇଁ ଭାଇ, କେବେ ହେଲେ ଚ୍ୟାନେଲ ମନିଟାଇଜ ନାଇଁ କରବେ। 1100 କିମ୍ବା 1200, 1200 ରୁ ଏବଭ ଥିବା ଆଉ ଚ୍ୟାନେଲ ମନିଟାଇଜ ଆପ୍ଲାଏ କରବେ ସାଙ୍ଗମାନେ। କାଁ ହେଲା ଯେ ମୁଇଁ ଆପଣ ରିଜନ କହେମି, ଠିକ ଅଛେ? ଆଉ 4000 ଘଣ୍ଟା ୱାଚ୍ ଟାଇମ୍, 4000 ଘଣ୍ଟା ଥିଲେ ବି ନିକା ଭାଇ 4200 ଉପରେ ରହବାର କଥା। ପୁରା ପ୍ରପର ଯଦି 4000 ୱାଚ୍ ଟାଇମ୍ ଅଛେ ଆଉ ପ୍ରପର ପୁରା କରେକ୍ଟ ଯଦି 1000 ମାନେ ସବସ୍କ୍ରାଇବର ଅଛନ୍, କେବେ ହେଲେ ଚ୍ୟାନେଲ ମନିଟାଇଜ ଆପ୍ଲାଏ ନାଇଁ କରବେ। ତାର ରିଜନ ହଉଛେ ଭାଇ, ଆପଣ ଯଦି 1K subscriber ପୁରା ହେଇଯାଇଛେ ଆଉ ଚ୍ୟାନେଲ ଯଦି ମନିଟାଇଜ କରିଦେଇଛନ୍ ଆଉ 2 ଦିନ ପରେ କିଏ ଯଦି ଭାଇ ଅନସବସ୍କ୍ରାଇବ କରିଦଉଛେ ଆପଣଙ୍କର ଚ୍ୟାନେଲ କେ ନି, ଡିମନିଟାଇଜେସନ ହେଇଯିବା, ରିଜେକ୍ସନ ହେଇଯିବା, ଠିକ ଅଛେ? ଆଉ ୱାଚ୍ ଟାଇମ୍ ବି ହେନ୍ତା ସାଙ୍ଗମାନେ, ଯଦି ଆପଣଙ୍କର 4200 ଉପରେ ଟିକେ ରହବା, କିଛି ପ୍ରୋବ୍ଲେମ ନାଇଁ ହୁଏ। ତ ଇଟା ଜାନୁନ୍, ଆପଣ ମାନଙ୍କର ପହେଲା ଚ୍ୟାନେଲରେ 1100 ରୁ ଏବଭ ରହୁଥିବାର କଥା, 1200 ପ୍ଲସ ରହୁଥିଲେ ଆପଣ ଚ୍ୟାନେଲ କେ ମନିଟାଇଜ କରବାର ଲାଗି ଆପ୍ଲାଏ କରବେ। କାରଣ ଆପଣ ଜାନି ପାରଲେ ଆପଣଙ୍କର ଚ୍ୟାନେଲ କେ କିଏ ଅନସବସ୍କ୍ରାଇବ ବି କରିପାରେ। ସେଥିର୍ ଲାଗି ଅତକା ଥିଲେ କାଣା ହେବା, ଆପଣଙ୍କର ଚ୍ୟାନେଲ ରିଜେକ୍ସନ ନାଇଁ ହୁଏ ମନିଟାଇଜେସନ ଲାଗି, ଆଉ ଆପ୍ଲାଏ ମାନେ ଆକ୍ସେପ୍ଟ କରବେ ସିଆଡୁ, ଠିକ ଅଛେ? ତାପରେ ୟୁଟ୍ୟୁବ ଆପଣଙ୍କର ମେନ୍ କଣ୍ଟେଣ୍ଟ କେ ଦେଖବା, ଠିକ ଅଛେ ସାଙ୍ଗମାନେ? ଆପଣଙ୍କର ମେନ୍ ଥିମ୍, ଆପଣ ଯେନ୍ ୟୁଟ୍ୟୁବ ଚ୍ୟାନେଲ ଖୁଲିଛନ୍, ଆପଣଙ୍କର ବିଷୟ ବସ୍ତୁ ଦେଖବା, ମାନେ କେନ୍ ଉପରେ ଆପଣ ଭିଡିଓ ବନଉଛନ୍, ଆପଣଙ୍କର ମେନ୍ ଥିମ୍, ବୁଝି ପାରଲେ କି ନି? ଯଦି ମୁଇଁ ଗୁଟେ ଏଜୁକେସନ, ମୁଇଁ ଗୁଟେ ଟିଚର ଟେ, ଦେଖବ କିଏ କରୁଥିସି, କିଏ ଅପସନାଲ ନେଇଥିସି କି ନି, କିଏ ଫିଜିକ୍ସ, କିଏ ମ୍ୟାଥମେଟିକ୍ସ, ସମସ୍ତଙ୍କର ଗୁଟେ ହିନ୍ଦୀ ଟିଚର ଥିବା, କିଏ ଇଂଲିଶ ଟିଚର ଥିସନ୍ କି ନାଇଁ, ମାନେ ସ୍କୁଲ ମାନକୁ। ହେନ୍ତା ଭାଇ ଆପଣ ମାନଙ୍କର ଭିଡିଓରେ ମେନ୍ ଥିମ୍ କାଣା, କେନ୍ ଉପରେ ଆପଣ ଭିଡିଓ ବନଉଛନ୍, ସେ ଉପରେ ଭାଇ ପୁରା ମାନେ ପୁରା କାଣା ଟିକି ନିକି ସବୁ ଚେକ୍ କରବେ, ଠିକ ଅଛେ? ଆପଣ କେନ୍ ବିଷୟରେ ଭିଡିଓ ବନଉଛନ୍, ମାନେ ଇଆଡୁ ସାଡୁ ଭିଡିଓ, ନାନା ପ୍ରକାର ନେହେଲା ପ୍ରକାର ଭିଡିଓ ଆପଣ ଛାଡୁଛନ୍ କାଁ, ଠିକ ଅଛେ? ତ ଇ ଉପରେ ଆପଣ ମାନଙ୍କର ଦେଖବା, ଯେହେତୁ ଆପଣଙ୍କର ଭିଡିଓରେ କିଛି ଏଜୁକେସନ ଆସୁଥିବାର କଥା, କିଛି ସମାଜ କେ ଶିକ୍ଷା ଆସୁଥିବାର କଥା, କିଛି ମାନେ କିଛି ନା କିଛି ସମାଜ ଲାଗି, ପୃଥିବୀ ଲାଗି କିଛି ମାନେ ଇମ୍ପୋର୍ଟାଣ୍ଟ ଇନଫରମେଟିଭ ହଉଥିବାର କଥା, ଠିକ ଅଛେ? ତାପରେ ଦୁଇରେ ଭାଇ, ଆପଣ ମାନେ କିଛି ମାନେ ଭିଡିଓରେ କାଣା ଚେକ୍ କରବେ, କିଛି ଆପଣ ସେକ୍ସୁଆଲ ଜିନିଷ କାଁ, ଆପଣ କେନ୍ ଧର୍ମ, କେନ୍ ଯୁଦ୍ଧ, ନାନା ହାର୍ମଫୁଲ ଜିନିଷ, କାହାର ରକତ ବାହାରି ଯାଉଥିବା, କିଏ ଉଚକି ହେଇଯାଉଥିବା, ହେନ୍ତା ଭିଡିଓ ବନଉଛନ୍ କାଁ, ନାନା ମାନେ ଯେନ୍ତା କି ହାର୍ମଫୁଲ ନାଇଁ ହଉଥିବା, ଜଣେକେ ଇଫେକ୍ଟ ନାଇଁ ହଉଥିବା, ହେନ୍ତା ଭିଡିଓ ଆପଣ କରିଛନ୍ କାଁ ବୋଲିକରି ଆପଣଙ୍କର ମେନ୍ ଥିମ ରେ ଭାଇ ଆପଣଙ୍କର ଚେକ୍ କରାଯିବା, ଠିକ ଅଛେ? ଆଉ କେନ୍ ଭିଡିଓ ଚେକ୍ କରାଯିବା? ଆପଣଙ୍କର ମୋଷ୍ଟ ଭ୍ୟୁ, ଯେନ୍ଟା କି ଆପଣ ଯେତେ ବି ଭିଡିଓ ଛାଡିଥିବେ, ଆପଣ ମାନଙ୍କର ଯେନ୍ଟା କି ଅତକା ଭ୍ୟୁ ଯାଇଥିବା। ମନେକର ଆପଣ 50ଟା ଭିଡିଓ ଛାଡିଛନ୍, ଆପଣଙ୍କର ଗୁଟେ ଦୁଇଟା ଭିଡିଓ ଅଧିକା ଭ୍ୟୁ ଯାଇଛେ, ଯେନ୍ଟା 100ଟା ଭିଡିଓରୁ ଯେନ୍ଟା ଫାଷ୍ଟ ଭ୍ୟୁ ଥିବା, ଯେନ୍ଟା କି ଅଧିକା ଭ୍ୟୁ, ଠିକ ଅଛେ ସାଙ୍ଗମାନେ? ସେ ଭିଡିଓକେ ଚେକ୍ ପୁରା ପ୍ରପରଲି କରାଯିବା। କିଛି କପିରାଇଟ ତ ନାଇଁ ଆସି, କିଛି କପିରାଇଟ ଷ୍ଟ୍ରାଇକ ତ ନାଇଁ ନ, ସବୁ କିଛି ଚେକ୍ କରାଯିବା, ଠିକ ଅଛେ ସାଙ୍ଗମାନେ? ଆଉ ଆପଣଙ୍କର ମୋଷ୍ଟ ଭ୍ୟୁ ଚ୍ୟାନେଲକେ ମାନେ ଆପଣଙ୍କର ଭିଡିଓକେ ଚେକ୍ କରାଯିବା। ତାପରେ ଆପଣଙ୍କର ମାନଙ୍କର କାଣା ଚେକ୍ କରାଯିବା? କପିରାଇଟ, ରିୟୁଜ କଣ୍ଟେଣ୍ଟ, ଇ ସବୁ ଆପଣ ମାନକୁ ଚେକ୍ କରବା ୟୁଟ୍ୟୁବ ଚ୍ୟାନେଲ, ଠିକ ଅଛେ? ଆପଣଙ୍କର ୟୁଟ୍ୟୁବ ଯେନ୍ ମାନେ ଟିମ୍ ମାନେ ଅଛନ୍, ୟୁଟ୍ୟୁବ ଟିମ୍, ଇ ସବୁ ଆପଣ ମାନଙ୍କର ଚେକ୍ କରବା। ତ ଆପଣଙ୍କର ୟୁଟ୍ୟୁବ ଚ୍ୟାନେଲ କପିରାଇଟ ଅଛେ କି ମାନେ ରିୟୁଜ କଣ୍ଟେଣ୍ଟ ଅଛେ ବୋଲି ଆପଣ ମାନେ କେନ୍ତା କରି ଜାନବେ? ଇଟା ମୁଇଁ ଲାଷ୍ଟ ରେ କହିଦେମି କେନ୍ତା କରି ଜାନି ପାରବେ ଯେ। ପହଲା ତ ରିୟୁଜ କିମ୍ବା କପିରାଇଟ ହେଲେ ଆପଣ ମାନଙ୍କର ଯେନ୍ ୟୁଟ୍ୟୁବ ଚ୍ୟାନେଲ ଖୁଲିଛନ୍, ହେ ୟୁଟ୍ୟୁବ ଚ୍ୟାନେଲ ରେ ଯାଇକରି ମେଲ ରେ ଲଗ୍ଇନ କରବେ, ଆଉ ସେନେ ସ୍କ୍ରଲ କରିକରି ଚେକ୍ କରବେ ଯେ ଆପଣଙ୍କର ରିୟୁଜ କଣ୍ଟେଣ୍ଟ ପଲିସି ବୋଲିକରି ଆସିଥିବା କିମ୍ବା କପିରାଇଟ ବୋଲିକରି ବି ସେନେ ମେଲ ଆସିଥିବା। ଯଦି ଇଥିରେ ଆପଣ ମାନେ ଜାନି ନାଇଁ ପାରବେ, ୱେଟ, ମୁଇଁ ଲାଷ୍ଟ ରେ ଇ ପଦଟା କହିଦେମି, ଠିକ ଅଛେ? କେନ୍ତା ପ୍ରପର ତରିକାରେ ଚେକ୍ କରବେ, ଯେନ୍ତା ମାନେ ଜଲଦି ଜାନି ପାରବେ। ଇଟା ବି ଗୁଟେ ତରିକା ଯେ ଆପଣ ମାନଙ୍କର ଯେନ୍ ୟୁଟ୍ୟୁବ ଚ୍ୟାନେଲ ଖୁଲିଛନ୍, ସେ ଚ୍ୟାନେଲ ଯାଇକରି ମେଲ ଆଇଡି ରେ ଲଗ୍ଇନ କରବେ ଆଉ ଚେକ୍ କରବେ। ଯଦି ଏଇଟା ଜାନି ନାଇଁ ପାରବେ, ତାପରେ ମୁଇଁ ଇ ଭିଡିଓ କେନ୍ତା କରି ଆପଣ ମାନେ ଜାନି ପାରବେ ଇଜିରେ ଯେ ନେଗା ଭିଡିଓ ଲାଷ୍ଟ ରେ କହେମି, ଲାଷ୍ଟ ତକ ଦେଖୁନ୍, ଠିକ ଅଛେ? ତ ସାଙ୍ଗମାନେ, ମୁଇଁ ଆପଣ ମାନକୁ କାଣା କାଣା କହେଲି? ପହଲା ନିଜର 1000 ସବସ୍କ୍ରାଇବର ଉପରେ ଏବଭ ଥିବାର କଥା, 4000 ଘଣ୍ଟା ୱାଚ ଟାଇମ ଉପରେ ଏବଭ ଥିବାର କଥା, ତାପରେ କିଛି କପିରାଇଟ ନାଇଁ ଥିବାର କଥା, କିଛି ରିୟୁଜ କଣ୍ଟେଣ୍ଟ ନାଇଁ ଥିବାର କଥା, କିଛି ସେକ୍ସୁଆଲ ଉପରେ ମାନେ ହାରାସମେଣ୍ଟ ଉପରେ, ଗାଲି ଗୁଲଜ ଉପରେ ଭିଡିଓ ନାଇଁ ଥିବାର କଥା, ଜଣେ ବ୍ୟକ୍ତିକେ ଯେନ୍ତା ହି ମାନେ କାଣା ଖରାପ ପହଞ୍ଚୁଥିବା, ହାର୍ମଫୁଲ, ଜଣେକେ ବାଧୁଥିବା, ଜଣେକେ ମାନେ ଜଣଙ୍କର କ୍ଷତି ହେଲା ଭଳିଆ କିଛି ମେସେଜ ନାଇଁ ଦଉଥିବା, ଇ ଭିଡିଓ ମାନେ ଆପଣ ମାନଙ୍କର ମୋଷ୍ଟ ଭ୍ୟୁ ଭିଡିଓରେ ନାଇଁ ଥିବାର କଥା, ଠିକ ଅଛେ? ଆଉ ଆପଣ କାହାରିର ବି ମୋଷ୍ଟ ଭ୍ୟୁ ଯେନ୍ଟା ଥିବା ଭିଡିଓ ନାଇଁ, କାହାରିର ବି ମାନେ କାଣା କ୍ଲିପ, କାହାରିର ବି କଣ୍ଟେଣ୍ଟ ଆନିକରି ଭିତରେ ମିକ୍ସ ନାଇଁ କରି ଦଉଥିବାର କଥା। ଚାହେ ମାନେ ସିନେମା ହଉ, ଟିଭି କ୍ଲିପ ହଉ, ସିରିଏଲ ହଉ, ବଡ ବଡ ସେଲିବ୍ରିଟି ମାନଙ୍କର ହଉ, ଠିକ ଅଛେ, ଅଲଗା ଲୋକର ଯେନ୍ଟା ଟ୍ରେଣ୍ଡିଂ ଭିଡିଓ ହଉ, ଯେନ୍ ଆମେ ଟ୍ରେଣ୍ଡିଂ ଭାଇରାଲ ହଉଥିବେ, ସେ ଭିଡିଓ ଆପଣ ଆନିକରି ଭିତରେ ଯଦି ରଖି ଦେଇଥିବେ ବି ଆପଣଙ୍କର ଚ୍ୟାନେଲ ମନିଟାଇଜ ନାଇଁ ହୁଏ। କାହାର ମାନେ ଯେ କୌଣସି ଲୋକର ଯଦି ଟ୍ରେଣ୍ଡିଂ ନ୍ୟୁଜ ଆନିକରି ଆଡ୍ କରିଦେଇଥିବେ, ଆପଣଙ୍କର ଚ୍ୟାନେଲ ମନିଟାଇଜ ନାଇଁ ହୁଏ ସାଙ୍ଗମାନେ, ଠିକ ଅଛେ? ତ ସେଥିର୍ ଲାଗି ଆପଣ ପ୍ରପର ତରିକାରେ ଆପଣ ମାନଙ୍କର ମୋଷ୍ଟ ଭ୍ୟୁ ଚ୍ୟାନେଲକେ ଦେଖିବେ, ଠିକ ଅଛେ? ତାପରେ ଆପଣ ମାନଙ୍କର କାଣା ଭାଇ ଦେଖବା, ଆପଣ ମାନଙ୍କର ଯେ ଲୋଗୋ, ୟୁଟ୍ୟୁବର ଲୋଗୋ ଭାଇ ପୁରା ପ୍ରଫେସନାଲ ହେବାର କଥା, ଠିକ ଅଛେ? ଆପଣଙ୍କର ଗୁଟେ ଲୋଗୋ ଆଉ ଗୁଟେ ମଝିରେ ଦେଖବ ଲୋଗୋ ରହେସି। ତାପରେ ୟୁଟ୍ୟୁବ ଚ୍ୟାନେଲର ଭାଇ ଡିସ୍କ୍ରିପସନରେ ପୁରା ତାମାନେ ପ୍ରଫେସନାଲି ସବୁ କିଛି ଲେଖିବେ। ଆପଣଙ୍କର ମେନ୍ ଥିମ୍ କାଣା, କେନ୍ ବିଷୟରେ ଆପଣ ଭିଡିଓ ବନଉଛନ୍, କେନ୍ ବିଷୟରେ ଭିଡିଓ ବନଉଛନ୍, ଆପଣ ଟପିକ କଭର କାଣା, କେନ୍ କେନ୍ ବିଷୟରେ ଆପଣ ଭିଡିଓ ବନଉଛନ୍। ମୋର ଚ୍ୟାନେଲର ଡିସ୍କ୍ରିପସନକେ ଯିବେ, ଦେଖିବେ, ହେ ତରିକାରେ ଆପଣ ସବୁ କିଛି କରବେ। ଆପଣଙ୍କର ବିଷୟ ଅନୁସାରେ ଆପଣ ଯେନ୍ ଟପିକରେ ଭିଡିଓ ବନଉଛନ୍, ହେ ହିସାବରେ ପ୍ରଫେସନାଲ ମାନେ ହିସାବରେ ଆପଣ ବି ଡିସ୍କ୍ରିପସନ ଦେବେ ଆଉ ପୁରା ପ୍ରଫେସନାଲ ଲୋଗୋ ଦେବେ କି ୟୁଟ୍ୟୁବ ବୁଝି ପାରବା କି ହଁ, ଇଟା ଗୁଟେ ୟୁଟ୍ୟୁବର ଆଏ ଆର୍ ରିଏଲ ମାନେ କ୍ରିଏଟର ଆଏ, ଯେନ୍ଟା କି ସବୁ ତାର ପ୍ରପର ଅଛେ, ପ୍ରଫେସନାଲି କାମ କରୁଛେ ବୋଲି ଜାନି ପାରସି। କିଛି ଡାଉଟ ନାଇଁ କରନ୍ କି ବେଶୀ ହେତେ ଚେକ୍ କରବାର କେ ନାଇଁ ପଡେ। ଯଦି ସବୁ କିଛି ପ୍ରଫେସନାଲି ଆଡ୍ କରୁଥିବେ ବୋଲେ ଭାଇ, ଜଲଦି ଆପଣଙ୍କର ଚ୍ୟାନେଲ ଆପ୍ଲାଏ କରିକରି ମାନେ କାଣା ଆକ୍ସେପ୍ଟ ସାଡୁ ହେଇଯିବା, ମନିଟାଇଜେସନ ଅନ୍ କରିଦେବେ। ସେଥିର୍ ଲାଗି ନିଜ ଡିସ୍କ୍ରିପସନ, ମୋର ୟୁଟ୍ୟୁବ ଚ୍ୟାନେଲ ଡିସ୍କ୍ରିପସନ କେନ୍ତା ଅଛେ ଆପଣ ନିଜେ ଦେଖୁଥିବେ, ସେନକେ ଯିବେ, ସେଟା ଫଲୋ କରବେ। ଯଦି ବି ଡିସ୍କ୍ରିପସନ ଲେଖି ନାଇଁ ଜାନବେ, କମେଣ୍ଟ କରବେ, ମୁଇଁ ଆପଣ ମାନକୁ ଫେର ଗୁଟେ ଭିଡିଓ ନେଇ ଆସମି। ଠିକ ଅଛେ ସାଙ୍ଗମାନେ? ତ ଇ ଭିଡିଓ ଆପଣ ମାନେ ପ୍ରପର ହିସାବେ ଦୁଇ ଥର ତିନି ଥର ଦେଖୁନ୍, ବୁଝୁନ୍, ତାପରେ ମନିଟାଇଜେସନ ଆପ୍ଲାଏ କରବେ। ଠିକ ଅଛେ ସାଙ୍ଗମାନେ? ଆଉ ହଁ, ଯାହାର ବି ଯିଏ AdSense account ନେଇନ, ଏଡସେନ୍ସ ଆକାଉଣ୍ଟ ଯଦି ନାଇଁ ଖୁଲି ବୋଇଲେ ଆଡଭାନ୍ସ ଖୁଲବାର କେ ନାଇଁ ପଡେ। ଯାହାର ବି 1K subscriber ଏବଂ 4000 ୱାଚ୍ ଟାଇମ ମାନେ ହେଇଯାଇଥିବା, ଅଟୋମେଟିକ ଏକା ଏଡସେନ୍ସ ମାନେ YT ଷ୍ଟୁଡିଓରେ ମନିଟାଇଜେସନ ଆପ୍ଲାଏ କଲା ବେଲେ ନାଇଁ କାଁ ଆପଣ ମାନଙ୍କର ଏଡସେନ୍ସ ଆକାଉଣ୍ଟ ଓପନ କର ବୋଲିକରି ଆସିଯିବା। ଠିକ ଅଛେ ସାଙ୍ଗମାନେ, ତ କେନ୍ତା କରି ମାନେ ମନିଟାଇଜେସନ ଆପ୍ଲାଏ କରବ, ମୋର ଇ ଭିଡିଓର ଡିସ୍କ୍ରିପସନ ରେ ମୁଇଁ ଲିଙ୍କ ଦେଇଦେମି, ଠିକ ଅଛେ? କେନ୍ତା କରି କରବ ଯେ ମୋର ନିଜର ଏକ୍ସପିରିଏନ୍ସ ଭାଇ, ମୁଇଁ ନିଜେ କେନ୍ତା କରି ଆପ୍ଲାଏ କରିଥିଲି ଯେ ନାଇଁ କାଁ ସବୁ କିଛି ଭିଡିଓ ଆପଣ ନିଜେ ଜାନି ପାରବେ। ମୋର ଇ ଚ୍ୟାନେଲର ଡିସ୍କ୍ରିପସନ ରେ ମୁଇଁ ଦେଇଦେମି ଲିଙ୍କ, ଆପଣ ମାନେ ଭିଡିଓ ଦେଖି ପାରବେ ଆଉ ଜାନି ପାରବେ ଯେ କେନ୍ତା କରି ମନିଟାଇଜେସନ ଆପ୍ଲାଏ କରବେ। ଠିକ ଅଛେ ସାଙ୍ଗମାନେ, ତ ଇଟା ଥିଲା ଆପଣ ମାନଙ୍କର ଚ୍ୟାନେଲ ପୁରା ଭେରିଫିକେସନ, ଇତାନୁ ଆଉ ଅଲଗା କିଛି ବି ନାଇନ। ଆଉ ଗୁଗଲ ଏଡସେନ୍ସ ଆଡଭାନ୍ସ କେବେ ବି ନାଇଁ ଖୁଲବେ। ମନିଟାଇଜେସନ ର ଆପ୍ଲାଏ ଏଲିଜିବଲ ହେଇଗଲେ ଅଟୋମେଟିକ YT ଷ୍ଟୁଡିଓରେ ଶୋ କରବା, ଠିକ ଅଛେ? ମନିଟାଇଜେସନ ଆପ୍ଲାଏ କଲା ବେଲେ ନାଇଁ କାଁ ଗୁଗଲ ଏଡସେନ୍ସ ଓପନ କର ବୋଲି କରି ସବୁ ଆପଣ ମାନକୁ ଶୋ କରାବା, ଠିକ ଅଛେ? ତ ସେନୁ ଡାଇରେକ୍ଟ ରିଡାଇରେକ୍ଟ ଗୁଗଲ ଏଡସେନ୍ସ ଆପଣ ଆକାଉଣ୍ଟ ଖୁଲି ପାରବେ, ଆଉ ଆପଣଙ୍କର ୟୁଟ୍ୟୁବ ମାନେ YT ଷ୍ଟୁଡିଓରେ ହିଁ ସବୁ କିଛି ହେଇପାରବା, କୌଣସି କରବାର କିଛି ଜରୁରତ ହିଁ ନାଇନ। ଠିକ ଅଛେ ସାଙ୍ଗମାନେ, ତ ଇ ଭିଡିଓଟା କେନ୍ତା ଲାଗଲା ଆପଣ ମାନେ ବୁଝିଥିବେ ବୋଲି ମୋର ଆଶା। ଯଦି ଆପଣ ନାଇଁ ବୁଝି ପାରୁଥିବେ, ମତେ କମେଣ୍ଟରେ କହିବେ, ଫେର ମୁଇଁ ଆପଣ ମାନକୁ ନିଶ୍ଚିତ ଭାବରେ ପୁରା ସରଳ ହିସାବରେ ଆପଣ ମାନକୁ ମୁଇଁ ବୁଝାମି। ଯଦି ଆପଣ ମାନଙ୍କର ଇ ସବୁ ଏତେ ସବୁ କ୍ଲିୟର ଅଛେ, ଯଦି ରିୟୁଜ କଣ୍ଟେଣ୍ଟ ନାଇନ, ମାନେ କପିରାଇଟ ପଲିସି ଭାୟୋଲେଟ ନାଇନ, ଆଲତୁ ଫାଲତୁ ଭିଡିଓ ନାଇଁ ବନେଇ, ଠିକ ଅଛେ, କାହାରିର କପିରାଇଟ ମ୍ୟୁଜିକ ନାଇଁ ଲଗେଇ, କେନ୍ ଭାଇରାଲ ଅଡିଓ ଭିଡିଓ ଆପଣ ୟୁଜ ନାଇଁ କରି, ଠିକ ଅଛେ, ତ ଆପଣ ମାନଙ୍କର ଚ୍ୟାନେଲ ପୁରା ସେଫ ହେ, ମନିଟାଇଜ ଲାଗି ଆପ୍ଲାଏ କରୁନ୍ ବିନ୍ଦାସ, କିଛି ବି ଅସୁବିଧା ନାଇଁ ହୁଇ। ଆଉ ନିଜର ମୋଷ୍ଟ ଭ୍ୟୁ ଭିଡିଓ କେ ପୁରା ପ୍ରପର ତରିକାରେ ଦେଖୁନ୍, ଆଉ ଡିସ୍କ୍ରିପସନ ରେ ପ୍ରପରଲି ପୁରା ଡିସ୍କ୍ରିପସନ ଲଗୁନ୍, ଯେନ୍ଟା କି ସେମାନେ ଦେଖଲେ କି ଜାନି ପାରବେ କି ହଁ, ପ୍ରଫେସନାଲି କାମ କରୁଛେ ବୋଲି ସେମାନେ ଜାନବେ। ଆଉ ପ୍ରଫେସନାଲି ସବୁ କିଛି ଜିନିଷ ଥିଲେ ଭାଇ, ସବୁ ପ୍ରଫେସନାଲ ଆକାରରେ ସେମାନେ ଚେକ୍ କଲେ ସଡନ ମନିଟାଇଜେସନ ଆପ୍ଲାଏ ଅନ୍ କରିଦେବେ। ଠିକ ଅଛେ ସାଙ୍ଗମାନେ, ସଡନ ଯଦି ଇ ସବୁ କ୍ରାଇଟେରିଆ ସବୁ ଠିକ ଥିବା କି ନି ଭାଇ, ଗୁଟେ ଦିନ 24 ଘଣ୍ଟା ଭିତରେ ନ ଆପ୍ଲାଏ ମାନେ ଆପଣଙ୍କର ମନିଟାଇଜେସନ ଅନ୍ ହେଇଯିବା। ଠିକ ଅଛେ, ଆଉ ଯଦି ଗୁନ୍ଦଲା ଗୁପା ଥିବା ବୋଇଲେ ଭାଇ 7-8 ଦିନ ପୁରା ରିଭ୍ୟୁ ଲାଗବା। ସେଥିର୍ଲାଗି ପ୍ରପର ତରିକାରେ ଆପଣ ଗୋଟେ ଚ୍ୟାନେଲ ଯଦି ରଖିଥିବେ, ଲୋଗୋ, ଡିସ୍କ୍ରିପସନ ସବୁ କିଛି ପୁରା ପ୍ରପର ତରିକାରେ ରଖିଥିବେ ବୋଇଲେ ଜଲଦି ମନିଟାଇଜେସନ ଅନ୍ ହେଇଯାସି। ଠିକ ଅଛେ, ଆଉ ଯଦି ସବୁ କିଛି ପ୍ରପର ନାଇଁ ଥିବା ବୋଇଲେ ବହୁତ ଦିନ ଲାଗବା ଆଉ ରିଜେକ୍ସନ ବି ହେଇଯିବା। ଠିକ। ତ ସାଙ୍ଗମାନେ, ନିଜର ୟୁଟ୍ୟୁବ୍ ଚ୍ୟାନେଲ୍ ମନିଟାଇଜେସନ୍ ଆପ୍ଲାଏ କରବାର୍ ପୂର୍ବରୁ ଆପଣ ଇ ସବୁ ଜିନିଷ୍ ଚେକ୍ କରବେ। ତ କାଣା କାଣା ଚେକ୍ କରବେ? କପିରାଇଟ୍ ଷ୍ଟ୍ରାଇକ୍, ଠିକ୍ ଅଛେ, ଷ୍ଟ୍ରାଇକ୍ ପଡ଼ିଛେ କାଁ, ରିୟୁଜ୍ କଣ୍ଟେଣ୍ଟ ଅଛେ କାଁ, ଇ ସବୁ ଚେକ୍ କରବେ। ତ କେନ୍ତା କରି ଚେକ୍ କରବେ, କେନ୍ତା କରି ଚେକ୍ କରବେ, ଚାଲୁନ୍ ମୁଇଁ ଆପଣମାନକୁ କହୁଛେଁ, ଠିକ୍ ଅଛେ। କ୍ରୋମ୍ ବ୍ରାଉଜର୍କେ ଯିବେ ପହେଲା, ନିଜର ଦେଖୁନ୍ ଗୁଗୁଲ୍କେ ଯିବେ। ଗୁଗୁଲ୍କେ ଗଲେ ନାଇଁ କାଁ ହେନେ studioyoutube.com ଅଛେ। ଦେଖୁନ୍, ଆପଣ ନିଜେ studioyoutube.comରେ ମାନେ ସର୍ଚ୍ଚ କରବେ। ତାପରେ ଲଗ୍ଇନ୍ ଅଛେ, ଦେଖୁନ୍ ଗୁଟେ ୟୁଟ୍ୟୁବ୍ ଷ୍ଟୁଡିଓ ତଲେ ନାଇଁ କାଁ ଲଗ୍ଇନ୍ ଅଛେ। ଦେଖୁନ୍, ମୁଇଁ ଆପଣମାନକୁ କାଣା ରେଡ୍ ମାର୍କ କରିଦଉଛେଁ। ଦେଖୁନ୍, ଲଗ୍ଇନ୍ରେ କ୍ଲିକ୍ କରବେ। ଲଗ୍ଇନ୍ରେ କ୍ଲିକ୍ କରି ସାରିଲା ପରେ ଦେଖୁନ୍ ଏନ୍ତା ରିଡାଇରେକ୍ଟ ହେଇଯିବା ଟୋଟାଲ୍ ଅନଲାଇନ୍ରେ, ଠିକ୍ ଅଛେ। ତ ଦେଖୁନ୍, ରିଡାଇରେକ୍ଟ ହେଇଗଲା ନିଜର ମେଲ୍ ଆଇଡି, ଯେନ୍ଟାକି ଦେଖୁନ୍ ହେନ୍ତା କନ୍କେ ଯିବେ, ହେନ୍କେ କନ୍କେ ଦେଖୁନ୍ ମୁଇଁ ରେଡ୍ ମାର୍କ କରିଦେମି ହେନେ ଆପଣମାନକୁ, ଠିକ୍ ଅଛେ। ଦେଖୁନ୍ ହେନେ ତାପରେ କ୍ଲିକ୍ କରବେ, ହେନ୍ତା କର୍ଣ୍ଣର୍କେ ଯାଇକରି କ୍ଲିକ୍ କରି ସାରିଲା ପରେ ଇନେ ଦେଖୁନ୍ ଭାଇ, ମୋର୍ ଚ୍ୟାନେଲ୍ର ନାଁ ଅଛେ କି ନି, ହେନ୍ତା ନିଜର ଇନେ your channel ଇନେ ଗୁଟେ ଅଛେ। ଦେଖୁନ୍ ହେନେ your channel, ମୁଇଁ ଦେଖୁନ୍ ରେଡ୍ ଗାର୍ କରିଦଉଛେଁ। ହେ ୟୋର୍ ଚ୍ୟାନେଲ୍କେ କ୍ଲିକ୍ କରି ସାରିଲା ପରେ ନାଇଁ କାଁ ହେନେ ବହୁତ ସାରା ଆପଣଙ୍କର ଯେତେଟା ମେଲ୍ ଆଇଡି ଥିବା ନାଇଁ କାଁ ହେନେ ଶୋ କରବା। ତ ନିଜର ଚ୍ୟାନେଲ୍ ଯେନ୍ଟା ଥିବା ନାଇଁ କାଁ ସେଟାକେ ଆପଣ ହିଁ କ୍ଲିକ୍ କରବେ, ଠିକ୍ ଅଛେ ସାଙ୍ଗମାନେ। ଦେଖୁନ୍, ରେଡ୍ ଗାର୍ ମୁଇଁ କରିଦେନି। ୟୋର୍ ଚ୍ୟାନେଲ୍ ଯେନ୍ ନାଇଁ ଅଛେ, ହେନେ ବହୁତ ସାରା ଯେତେଟା ବି ମେଲ୍ ଖୁଲିଥିବେ ନାଇଁ କାଁ ଇନେ ଶୋ କରବା। ତ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ମେଲ୍ ଆଇଡିରେ ଖୁଲିଥିବେ ସେ ଚ୍ୟାନେଲ୍କେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଆପଣ ଦେଖୁନ୍ ଲେଫ୍ଟ ସାଇଡ୍ କର୍ଣ୍ଣର୍ରେ ଦେଖୁନ୍ ବହୁତ ସାରା, ଦେଖୁନ୍ ରେଡ୍ ମାର୍କ ମୁଇଁ କରିଦଉଛେଁ। ଦେଖୁନ୍, ରେଡ୍ ମାର୍କ ହେନେ ବହୁତ ସାରା କିଛି ଟୁଲ୍ସ ଅଛେ, ଠିକ୍ ଅଛେ। ତ ମୁଇଁ ଜୁମ୍ କରିଦଉଛେଁ, ଆପଣ ନିଜେ ଜାନିପାରବେ। ଦେଖୁନ୍, ବହୁତ ଜିନିଷ୍ ଅଛେ। ଆଉ ଗୁଟେ ଦେଖୁନ୍ ଇନେ ସି ଲେଖା ହେଇଛେ, କାଣା ରେଡ୍ ମାର୍କ କରିଦେଇଛେଁ, ସି। ତ ହେ ଜାଗାକେ ଆପଣ କ୍ଲିକ୍ କରବେ, ଠିକ୍ ଅଛେ ସାଙ୍ଗମାନେ। ହେ ଜାଗାକେ କ୍ଲିକ୍ କରି ସାରିଲା ପରେ ଆପଣ କାଣା କରବେ କି, ତାପରେ ଦେଖୁନ୍ କଣ୍ଟେଣ୍ଟ ଡିଟେକ୍ସନ୍ ବୋଲିକରି ଉପରେ ଲେଖା ହେଇଛେ। ଦେଖୁନ୍, ମେସେଜ୍, ଠିକ୍ ଅଛେ, ରିଭ୍ୟୁ, ଦେଖୁନ୍ ମେସେଜ୍, ଆର୍ଚିଭ୍। ଦେଖୁନ୍ ଇ ଜାଗାରେ ଦେଖୁନ୍ ମୋରଟା ପୁରା ବ୍ଲାଙ୍କ, କିଛି ବି ହେନେ ନାଇନ। ଯଦି ଆପଣଙ୍କର କପିରାଇଟ୍ ଷ୍ଟ୍ରାଇକ୍, ରିୟୁଜ୍ କଣ୍ଟେଣ୍ଟ ଆଇଥିବା ନାଇଁ କାଁ, ଦେଖୁନ୍ ରେଡ୍ ମାର୍କ କରିଦଉଛେଁ। ଇ ଜିନିଷ୍ ମାନେ ଯଦି ଆପଣମାନେ ଥିବା ବୋଲେ କେବେ ହେଲେ ବି ଚ୍ୟାନେଲ୍ ମନିଟାଇଜ୍ ଆପ୍ଲାଏ ନାଇଁ କରବେ, ଠିକ୍ ଅଛେ। ଇଟା ଯଦି ଆପଣ ଥାଇ ଯଦି ଚ୍ୟାନେଲ୍ ମନିଟାଇଜ୍ କରୁଛନ୍, ଆପଣଙ୍କର ଚ୍ୟାନେଲ୍ ମାନେ ରିଜେକ୍ଟ ହେଇଯିବା। ତ ଇ ସବୁ କେନ୍ତା କରି ହଟାବେ, ଯଦି ରିୟୁଜ୍ କଣ୍ଟେଣ୍ଟ ଥିବା, କପିରାଇଟ୍ ଷ୍ଟ୍ରାଇକ୍ ଥିବା, କେନ୍ତା କରି ଆପଣମାନେ ହଟାବେ, ଯଦି କମେଣ୍ଟ କରବେ, ଆପଣମାନକୁ ଫେର୍ ମୁଇଁ ଆପଣମାନକୁ ଭିଡ଼ିଓ ଗୁଟେ ବନେଇକରି କହେମି, ଠିକ୍ ଅଛେ ସାଙ୍ଗମାନେ। ତ ଇ ଜିନିଷ୍ ଚେକ୍ କରବେ, ତାପରେ ଯାଇକରି ଆପଣ ନିକା ଚ୍ୟାନେଲ୍ ମନିଟାଇଜ୍ କରବାର୍ ଲାଗି ଆପ୍ଲାଏ କରବେ, ନାହେଲେ ଆପଣମାନଙ୍କର ଚ୍ୟାନେଲ୍ ରିଜେକ୍ଟ ହେଇଯିବା, ଠିକ୍ ଅଛେ ସାଙ୍ଗମାନେ। ତ ଯେନ୍ତା କହେନି ଷ୍ଟେପ୍ ବାଇ ଷ୍ଟେପ୍ ଇଟା ହିଁ ଆପଣମାନେ ଫଲୋ କରବେ, ଅଦରୱାଇଜ୍ ଆପଣଙ୍କର ଚ୍ୟାନେଲ୍ ଡିମନିଟାଇଜେସନ୍ ହେବା, ମାନେ ରିଜେକ୍ସନ୍ ହେଇଯିବା, ଠିକ୍ ଅଛେ ସାଙ୍ଗମାନେ। ତ ରହେଲି, thanks for watching. ଠିକ୍ ଅଛେ ସାଙ୍ଗମାନେ, ତ ଭିଡ଼ିଓଟା କେନ୍ତା ଲାଗଲା ଆପଣମାନଙ୍କର ମତାମତ ନିଶ୍ଚିତ ଭାବରେ ଦେବେ। ଆଉ ମୋର ଚ୍ୟାନେଲ୍‌କେ ନୂଆ ଆସିଥିଲେ ଭାଇ ମାନେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାର ନାଇଁ ଭୁଲବେ। ଯେନ୍ତା କି ଭାଇ ସବସ୍କ୍ରାଇବ କରିଥିଲେ କାଣା ହେବା, ମୋର ନୂଆ ନୂଆ ଭିଡ଼ିଓ ଭାଇ ଆପଣମାନକୁ ଜଲଦି ପହଞ୍ଚି ପାରବା ଆଉ ଆପଣମାନେ ଜଲଦି ଦେଖି ପାରବେ।